Hello friends, welcome to my YouTube channel. ଆଉ କେନ୍ତି ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବହୁତ ବଢ଼ିଆ ଅଛେଁ। ଆଉ ଆଜି ହଉଛେ ନବଯୌବନ ଦର୍ଶନ ଭଗବାନଙ୍କର, ତ ମୁଇଁ ମନ୍ଦିରେ ଅଛେଁ। ମୁଇଁ ଆପଣମାନଙ୍କୁ ସବୁ ଦେଖଉଛେଁ ମନ୍ଦିରେ କାଁ କାଁ ଚାଲିଛେ ଯେ। ଆଉ ତାପରେ ରନ୍ଧା ବଢ଼ା ବି ଚାଲିଛେ। ଏଇଟା ଯେହେତୁ ଆମର୍ ମନ୍ଦିରରେ ବାପା ପୂଜା କରନ୍, ବାପା ଆଉ ଦାଦା, ତ ମନ୍ଦିରରେ ଆମର୍ ପୂଜା ପାଳି ଚାଲିଛେ ଏଇଟା। ଆଉ ହେଥିରେ କି ନାଇଁ, କାଁ କହନ୍ କି ମହାପ୍ରଭୁଙ୍କର ଯେନ୍ ନବଯୌବନ ଦର୍ଶନ ଲାଗି କପଡ଼ା ପିନ୍ଧଉଛନ୍ ଆମର କାକା, ଆଉ ସେଟା ବି ଚାଲିଛେ। ସବୁ ରେଡି ହେଇଗଲା ପରେ ମୁଇଁ ଆପଣମାନଙ୍କୁ ଦେଖାମି। ତ ମନ୍ଦିରର ଏଇଟା ଟିକେ ଟିକେ ଭିଉ ଦେଖେଇ ଦଉଛେ। ଏଇଟା ପଛଆଡ଼େ ମୋର ଯେନ୍ଟା ହେଲା ରୋଷେଇ ଘର, ଆଉ ଏଇଟା ମନ୍ଦିର ଭିତରଟା। ତ ମନ୍ଦିର ଭିତରକେ ଏଛେନ୍ ଯାଇ ନାଇଁ ପାରୁଁ, କାଁ ହେଲା ଯେ କି ସମସ୍ତେ ଆସିକିରି ମାନେ ସମସ୍ତେ ଯେନ୍ ମାନେ ମନ୍ଦିରକୁ ଆଇସନ୍, କାଁ କୁହାଯାଏସି କି ଯେନ୍ ମାନେ ଭକ୍ତମାନେ ଆସିକିରି ବୁଲି ମାନେ ମହାପ୍ରଭୁ ଦର୍ଶନ କରିକି ଯାଉଛନ୍। ତ ମନ୍ଦିର ଭିଡ଼ ଅଛେ, ମାନେ ଯିବା ଆଇବା ଚାଲିଛେ। ଆଉ ସେନୁ ଯେହେତୁ ମହାପ୍ରଭୁକୁ କପଡ଼ା ପିନ୍ଧଉଛନ୍, ହେଟା ନାଇଁ ଦେଖାନ୍। ତ ହେଥିଲାଗି ବୋଲିକିରି ଆମର ଏଇଟା ଛୋଟ ଜାଗାରେ ହେଇଛେ ମନ୍ଦିରଟା। ଆଉ ହେଥିଲାଗି ବୋଲିକି ସବୁ ଜିନିଷ କଞ୍ଜେଷ୍ଟେଡ୍ ହିସାବରେ ହେସି ହେଟାନ। ହେଥିଲାଗି ମୁଇଁ ସାରୁନ୍ ସବୁ କିଛି ଦେଖାମି ଆପଣମାନଙ୍କୁ। ତ ଭିଡ଼ିଓର ଏଣ୍ଡ ତକ ଦେଖିବେ, ଆଉ ଭଲ ଲାଗିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନା ଭୁଲବେ। ତ ମୁଇଁ ଆପଣମାନଙ୍କୁ ଦେଖଉଛେ କାଣା କାଣା ଚାଲିଛେ ରୋଷେଇ ଘରେ। ରୋଷେଇ ଘରେ ଏଇଟା ହଉଛେ ରୋଷେଇ ଘର, ଆଉ ଭିତରେ ରନ୍ଧା ଚାଲିଛେ। ତାପରେ ଏଇଟା ହୋମ ସରିଯାଇଛେ, ହୋମ କରା ସରିଯାଇଛେ। ଆଉ ତାପରେ ଏଇଟା ପତାକା ଯେନ୍ଟା କି ରଥରେ ଗୁଟେ ଲାଗ୍ସି ଆଉ ମନ୍ଦିର ଉପରେ ଗୁଟେ ଦିଆହେସି, ସେଟା ଏଇଟା ସେ ପତାକାଟା ଏଇଟା କରୁଛନ୍। ଆଉ ଏଇଟା କି ନାଇଁ ଗାଁରୁ ଆମର୍ ଯିଏ ହେଲେ ବି ଜଣେ ଦେଇଦେସନ୍। ସବୁଥର କାହାର ନା କାହାର ମାନସିକ ଥିସି। ଆଉ ଇଟା କି ନାଇଁ ଆମର୍ ମନ୍ଦିରଟା ହଉଛେ ପ୍ରତ୍ୟକ୍ଷ ମହାପ୍ରଭୁ, ମାନେ ଯାହା ବି କହିବେ କି ନାଇଁ ସେଟା ଲାଗିଯିସି ସତ ମିଛ। ହେଥିର୍ଲାଗି ବୋଲିକିରି ଇନୁ କି ନାଇଁ ବହୁତ ନୀତି ନିୟମରେ ମାନେ ରହେସନ୍। ମାନେ କାଁ ବେଶୀ କରି କି ଇ ଜାଗାରେ ମନ୍ଦିର ଉପରେ ମିଛ କହିଲେ ବି ମାନେ ହେଟା ଅସୁବିଧା ହେଇଯାଏସି, ହେଥିର୍ଲାଗି। ତାପରେ ଦେଖୁନ୍, ଏଇଟା ମୁଇଁ ମହାପ୍ରଭୁଙ୍କର ଟିକେ ଦେଖେଇଦେଲି ଭିଉ। ଆଉ ଏଇଟା ଭୋଗ, ଏଇଟା ସବୁ ଥିଲା, ତ ମୁଇଁ ଭୋଗ ବି ଦେଖେଇଦେଲି ଆପଣମାନଙ୍କୁ ସମସ୍ତଙ୍କୁ। ତାପରେ କି ନାଇଁ ମୁଇଁ ଆପଣମାନଙ୍କୁ ଦେଖାମି ବୌଦ୍ଧରେ ସେ ପ୍ରିପାରେସନ୍ କେନ୍ତି ଚାଲିଛେ ଯେ। ନବଯୌବନ ଦର୍ଶନ ପରେ ଇଟା ରଥ ଲାଗି ବୋଲିକିରି ପ୍ରିପାରେସନ୍ ଚାଲିଛେ। ଦେଖୁନ୍, ମନ୍ଦିର କେତେ ବଢ଼ିଆ ସଜା ହେଇଛେ। ଆଉ ଇଟା ମୁଇଁ ଟିକେ ଭଲ୍ କରି ନାଇଁ ଦେଖେଇ ନାଇଁ ପାରବାର୍, କାଏଁ କି ଇଟା ସନ୍ଧ୍ୟା ବେଳର ଭିଡ଼ିଓ ଆଏ। ଆଉ ଇଟା ଦେଖୁନ୍, ରଥର କେତେ ବଢ଼ିଆ ବନା ହେ, ମାନେ ତାକୁ ପୁରା ସଜେଇ ସାରିଛନ୍ ଅଲରେଡ଼ି। ଆଉ ରଥରେ ଘୋଡ଼ା ବି ଲଗେଇ ସାରିଛନ୍। ଆଉ ରାସ୍ତାରେ କି ନାଇଁ ଝୋଟି ଅଳ୍ପନା ଦଉଛନ୍, ମାନେ ଯେନ୍ଟା କି ପେଣ୍ଟିଂ କରାହଉଛେ। ଝୋଟି ତ ପିଠଉରେ ତ ଇଟା କଲେ ଛାଡ଼ି ଯିସି ନା, ହେଥିର୍ ଲାଗି ପେଣ୍ଟିଂ କରାହଉଛେ, ଝୋଟି ଦିଆହଉଛେ। ଆଉ ଇଟା କି ନାଇଁ ମନ୍ଦିର ତକେ ପୁରା ବଢ଼ିଆ ସେ ପେଣ୍ଟିଂ କରାହେଇଛେ। ଆଉ ଏତେ ସୁନ୍ଦର ଲାଗୁଛେ ଯେ କି ନାଇଁ, ଯେନ୍ ମାନେ ବୌଦ୍ଧ ଆଖପାଖରେ ରହୁଛନ୍, ଆସିକରି ଥରେ ଦେଖିକିରି ଯାଉନ୍। ଆଉ ବାହାରୁ ବି ଯେନ୍ ମାନେ ଦେଖୁଛନ୍, ସେମାନେ ବି ଯାଇକିରି ବୌଦ୍ଧ ଥରେ ଦେଖିକିରି ଆସୁନ୍। ଆଉ କେତେ ବଢ଼ିଆ ହେଇଛେ ମାନେ ରଥ ଯେ, ସେଟା ବି ନିଜେ ଦେଖିବେ। ଆଉ ଦେଖୁନ୍, କେତେ କଲରଫୁଲ ଦିଶୁଛେ ପୁରା, ମାନେ ମୟୂର ପୁଛ ବାଗେ ଦିଶୁଛେ ଇଟା, ବଢ଼ିଆ ଲାଗୁଛେ ମତେ। ଆଉ ଆପଣମାନେ ସବୁ ଜିନିଷ ଦେଖିଯିବେ ବୋଇଲେ କି ନାଇଁ ପାଖରେ ଯାଇକିରି ଭଲ୍ ଲାଗ୍ବା। ଆଉ ଆଜି ଯେହେତୁ ରଥଯାତ୍ରା, ସମସ୍ତଙ୍କୁ ରଥଯାତ୍ରାର ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା। ଆଉ ଭଗବାନ ଆପଣମାନଙ୍କୁ ସମସ୍ତଙ୍କୁ ଘଣ୍ଟ ଘୋଡ଼େଇକିରି ରଖିଥାଉନ୍। ତ ଦେଖୁନ୍, ଏଇଟା ମୁଇଁ ତାପରେ ଆପଣମାନଙ୍କୁ କି ନାଇଁ ଏଇଟା ଦୁଇ ଦିନଟା ଭିଡ଼ିଓ ଏକା ସାଙ୍ଗରେ ଦଉଛେ। ଏଇଟା ମୁଇଁ ଆଗ ଦିନ ମାନେ ନବଯୌବନ ଦର୍ଶନ ଯେନ୍ ଦିନ ସରିଲା, ତାର ଆର ଦିନର ଏଇଟା ଭିଉ। ରାତିରେ ଏଇଟା ଦେଖୁନ୍, ଝୋଟି ଦିଆହେବାର୍ ଲାଗି ବୋଲିକରି କିନା ଏଇଟା ସବୁ କରାହେଇଛେ। ଆଉ ଏଇଟା ମନ୍ଦିର ତକେ ପୁରା ବନା ହେଇଛେ। ଆଉ ଇତାର ଖାସିୟତ କାଣା କହିମି କାଁ, ଇ ରଥର ଇଟା ସେ ଘୂର୍ଣ୍ଣାୟମାନ ରଥ, ମାନେ କି ଭିତରେ ଏମିତି ସିଷ୍ଟମ କରାହେଇଛେ ଯେ ସେଟା ଘୁରି ଘୁରିକିରି ମାନେ ବୁଲସି ରଥଟା, ମାନେ ଯେନ୍ ପଟେ ଚାହିଁବେ ହେ ପଟେ ସେ ତାର ମୁହଁ ହେବା ହେନ୍ତିକିରି। ଆଉ ଦେଖୁନ୍, ରଥର ମାନେ ଚିତ୍ର କେତେ ସୁନ୍ଦର ଲାଗୁଛେ ଆଉ କେତେ କଲରଫୁଲ ହେଇଛେ ସେ ରଥ, ବହୁତ ସୁନ୍ଦର ଲାଗ୍ସି। ଆଉ ସବୁଦିନ ଇଟା ରଥ ଇ ଜାଗାରେ ନ ଥିସି। ଆପଣମାନେ କେବେ ଆସିକିରି ଦେଖୁନ୍, ଯେନ୍ମାନେ ଦେଖି ସାରିଛନ୍ ତ ବହୁତ ଖୁସିର କଥା, ଆଉ ଯେନ୍ମାନେ ନାଇଁ ଦେଖି ଥରେ ଦେଖି ଆସନ୍। ଆଉ ଇ ଜଗନ୍ନାଥ ମନ୍ଦିର କି ନାଇଁ ବହୁତ ପୁରୁଣା ଜଗନ୍ନାଥ ମନ୍ଦିର। ଆଉ ଜଗନ୍ନାଥ ମନ୍ଦିରରେ ଜଗନ୍ନାଥ ଭଗବାନଙ୍କର, ଜଗନ୍ନାଥ, ବଳଭଦ୍ର, ସୁଭଦ୍ରାଙ୍କର ଯେନ୍ ମୂର୍ତ୍ତି ହେଇଛେ, ସେଟା ଚନ୍ଦନ କାଠରେ ବନା ହେଇଛେ। ଆଉ ସେଟା କିନି, ମାନେ ନବକଳେବର କେଭେ ନାଇଁ ହୁଏ, ଯେହେତୁ ଚନ୍ଦନ କାଠରେ ବନା ହେଇଛେ ବୋଲିକରି ନବକଳେବର ନାଇଁ ହୁଏ। ଆଉ ଇଟା ମାଉସୀ ଗୁଡ଼ି ତକେ, ମାନେ ଇଟା ରାସ୍ତା ସାରା ନ ମାଉସୀ ଗୁଡ଼ି ତକେ କରାହେଇଛେ, ଯେନ୍ଟା କି ଜଗନ୍ନାଥ ମନ୍ଦିର ଆରମ୍ଭରୁ ଆପଣଙ୍କୁ ଇଟା ମାନେ ମନ୍ଦିରର ସାଇଡ୍‌ର, ମାନେ ଯେନ୍ଟା କି ରଥ ସାମ୍ନାର ମୁଇଁ ଭିଉ ଦେଖଉଛେ। ମନ୍ଦିର ଆଉ ଟିକେ ଆଗରେ ଅଛେ। ତ ଇଟା ମାନେ ସବୁ ପେଣ୍ଟିଂ ଚାଲିଥିଲା, ଯେନ୍ଟା କି ଆପଣମାନଙ୍କୁ ଦେଖେଇ ଦଉଛେ। ତ ଏତ୍କି ସାରା ଦେଖେଇ ସାରିଲା ପରେ ଆପଣମାନେ ତ ନିହାତି ଭାବବେ କି ଥରେ ଯାଇକିରି ବୁଲିକିରି ଆଏସିଁ କହିକିରି। ତାପରେ ଇଟା ରଥଯାତ୍ରା ପରେ, ତାପରେ ଆପଣମାନଙ୍କୁ ରଥଯାତ୍ରା ଦିନର ଭିଉ ଦେଖାମି, ମାନେ ଆଜିରଟା। ତ ଘଣ୍ଟ ଶଙ୍ଖର ତାଳେ ତାଳେ ଇଟା ଚାଲିଛନ୍ ମହାପ୍ରଭୁ, ମାନେ ଆଗରେ ସମସ୍ତେ ଇଟା ମହାପ୍ରଭୁଙ୍କୁ ଆଣୁଛନ୍। ପହଣ୍ଡି ଦେଖିଦଉନ୍ ଟିକେ ଆଉ ମହାପ୍ରଭୁଙ୍କର ଆଶୀର୍ବାଦ ନେଇଯାଅନ୍। ଭଗବାନ ଆପଣମାନଙ୍କୁ ସମସ୍ତଙ୍କୁ ଖୁସିରେ ରଖୁନ୍। ତ ଏନ୍ଜୟ କରବେ ଆଉ ଭିଡ଼ିଓ ଲାଷ୍ଟ ତକ ଦେଖିବେ। ଇଟା ବୌଦ୍ଧର ଭିଡ଼ିଓ ଆଏ, ବୌଦ୍ଧରେ ଯେନ୍ ମହାପ୍ରଭୁ ପହଣ୍ଡି ହଉଛନ୍, ଇଟା ଜଗନ୍ନାଥଙ୍କର ପହଣ୍ଡି ଦେଖେଇ ଦଉଛେ। ଦେଖୁନ୍ କେତେ ଓଜନ ଅଛେ ସେ ଜଗନ୍ନାଥଙ୍କର ମୂର୍ତ୍ତି, ହେ ହିସାବରେ ପହଣ୍ଡି ବି ଚାଲିଛେ। ଆଉ କିଛି ଫଟୋ ବି ମୁଇଁ ଦେଖେଇଦେମି, ଆପଣମାନେ ଦେଖିବେ ଯେ ଯାଇକିରି, ଭିଡ଼ିଓ ଲାଷ୍ଟ ତକ ଦେଖୁନ୍। ତ ରଖୁଛେ, ଦେଖା ହମା ଆଉ କିଛି ନୂଆ ଭିଡ଼ିଓ ସହିତ। ଆଉ ଯଦି ମୁଇଁ ଆଉ କିଛି ବନାମି ଭିଡ଼ିଓ, ମାନେ ଜଗନ୍ନାଥଙ୍କର ମାନେ ରଥଯାତ୍ରାର, ମୁଇଁ ଯେହେତୁ ଘରେ ଅଛେ, ଘରର ଭିଡ଼ିଓ, ଏଇଟା ଭିଡ଼ିଓ, ବୌଦ୍ଧର ଭିଡ଼ିଓ ମିଶେଇକିରି ଆପଣମାନଙ୍କ ସାଙ୍ଗରେ ସେୟାର କରମି। ତ ରଖୁଛେ, ଦେଖା ହମା ନେକ୍ସଟ ଭିଡ଼ିଓରେ। Thank you, thanks for watching. Please like କରବେ ଆଉ କମେଣ୍ଟ କରବେ କି ଆପଣମାନଙ୍କୁ କେନ୍ତି ଲାଗଲା। ଚ୍ୟାନେଲରେ କେହି ବି ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ ପ୍ଲିଜ୍ କରିଦେବେ।